ହ୍ୟାଲୋ ଗାଇଜ୍, ଜୟ ମା ସମଲେଇ। ଆଶା କରୁଛେଁ ତମେମାନେ ଖୁବ୍ ଭଲ୍ ଥିବ ଆଉ ସମସ୍ତଙ୍କୁ ମୋର୍ ଜୁହାର। ଆଉ ମୁଇଁ ଏନ୍ତା ପ୍ରଡକ୍ଟଟେ ଦେଖାମି ଯେନ୍ଟା କି ତମର୍ ସବକର୍ ହେଲ୍ପଫୁଲ୍ ହେବା, ଯେନ୍ଟା କି ଲାଇନ୍ ମାନେ ଡିଷ୍ଟର୍ବ ହେସି ଆଉ ଟ୍ରାନ୍ସଫର୍ମର ଫ୍ୟୁଜ୍ ମାନେ ପଲେଇ ଯାଏସି। ତ ସେଥିର୍ ଲାଗି ଗୁଟେ କନେକ୍ଟରଟେ ଦେଖାମି, ଯେନ୍ଟା କି ତମର୍ ଡବଲ୍ ଟାଇପ୍ ସି, ଯେନ୍ଟା ଦୁଇ ପଟେ ଟାଇପ୍ ସି ଅଛେ, ଯେନ୍ଟା ମୋବାଇଲ୍ ଚାର୍ଜ କଲେ ଗୁଟେ ପଟେ ଥିସି। ଏଟା କନେକ୍ଟର ଦେଖି ପାରୁଥିବ ଡବଲ୍। ତ ଏଟା ହୋଣ୍ଡା ବାଇକ୍ ମାନକେ ଚାର୍ଜ କରି ପାରବ। ତ ଫିଟିଂ ଯାର୍ ହୋଣ୍ଡା ବାଇକ୍ରେ ଦେଇଛେ। ଆଉ ଇତାର୍ ଆଉ ଗୁଟେ ବେଶୀ ଭଲ୍ ସୁବିଧା ଦେଇଛେ, ଯାର୍ ମୋବାଇଲରେ ବେଶୀ ଚାର୍ଜ ଥିବା, ତ ଚାର୍ଜ ବି ତମେ ମୋବାଇଲରୁ ମୋବାଇଲ ଡେଗେଇ ପାରବ, ଯେନ୍ଟା ସୁବିଧା ଅସୁବିଧା ଟାଇମ୍ରେ ତମେ କଲ୍ ବି କରିପାରବ। ତ ବହୁତ ହେଲ୍ପଫୁଲ୍ ହେବା। ଆଉ ତମେ ଯଦି ଇଟାକେ ଦରକାର ଅଛେ ତମକେ ମାନକେ, ତ ବେଶୀ ପଇସା ବି ନାଇଁ ସେ, ଯେନ୍ଟା ମାତ୍ର 100 ଟଙ୍କା କି 130 ଟଙ୍କା ଭିତରେ ମିଲିଯିବା। ଟାଇମ୍ ଟାଇମ୍ରେ ସୁବିଧା ଅସୁବିଧା କାମ୍ ଦେବା। ତ ଇଟାକେ ମେସୋରୁ ମଗେଇ ପକାବେ। ଆଉ ତମକେ ମାନକେ ଯଦି ଭଲ୍ ଲାଗବା, ଲାଇକ୍, ସେୟାର, କମେଣ୍ଟ କରବାରଟା ନାଇଁ ଭୁଲବେ। ଏ ପ୍ରଡକ୍ଟ ନିହାତି 100 ଟଙ୍କା କିଛି ନାଇଁ ସେ, ସବକର୍ ପାଖେ ଗୁଟେ ଗୁଟେ ଥିବାର କଥା, କାଇଁ ଝୁକା ଗୁରେଲରେ ଲାଇନ୍ ହେନ୍ତା ହିଁ ପଲଉଛେ। ତ ସବକେ ଜରୁରୀ ଆଏ ଗୁଟେ। 100 ଟଙ୍କା ଜିନିଷ୍ ବହୁତ ହେଲ୍ପ କରବା ତମକେ ମାନକେ, ଆନି ପକାବ ଅନଲାଇନରୁ।